ଯେନ୍ ମାନକର୍ ସୁଭଦ୍ରା ଯୋଜନାର ପଏସା ଖାତା ଭୁଲ୍ ଲାଗି ଯଦି ଖାତାକେ ପଏସାଟା ଆସି ନାଇଁ ପାରବାର୍, କିମ୍ବା ଆପଣମାନେ ଯଦି ଖାତା ଚେଞ୍ଜ କରବାର୍ ଲାଗି ଚାହୁଁଛନ୍, ମନେ କରୁନ୍ ଏବେ ଯଦି ଆପଣଙ୍କର ଗୁଟେ ଖାତାରେ ଆସୁଛେ, ଆଉ ସେହି ଖାତାରୁ ଆପଣଙ୍କର ଅନ୍ୟ ଖାତାରେ ଯଦି ଆପଣମାନେ ସୁଭଦ୍ରା ଯୋଜନାର ପଏସାଟା ଆନବାର୍ ଲାଗି ଚାହୁଁଛନ୍, ବେଲେ ଆପଣମାନେ କେନ୍ତା କରି ଖାତା ଚେଞ୍ଜ କରବେ, ଆପଣଙ୍କର ଖାତା କ୍ଲିୟର ଅଛେ କି ନାଇଁନ, ଆପଣମାନେ କେନ୍ତା କରି ଚେକ୍ କରି କରି ଜାନି ପାରବେ, ଆସୁନ୍ ମୁଇଁ ଆପଣମାନକେ ଷ୍ଟେପ୍ ବାଇ ଷ୍ଟେପ୍ ବତେଇ ଦଉଛେଁ। ଆପଣମାନେ ବି ଠିକ୍ ସେ ହିସାବେ ସେଟିଂ କରିଦେବେ ବଏଲେ ଆପଣଙ୍କର ଖାତାକେ ଆପଣମାନେ ଚେଞ୍ଜ କରିପାରବେ। କେନ୍ତା କରି ଚେଞ୍ଜ କରବେ, ମୁଇଁ ଆପଣମାନକେ ବତେଇ ଦଉଛେଁ। ଆପଣମାନେ ଜାନି ସାରିଛନ୍, ଅନେକ ହିତାଧିକାରୀ ଅଛନ୍ ଯେନ୍ ମାନଙ୍କରଟା କି ଖାତାରେ KYC ନି ରହେବାର୍, DBT ନି ରହେବାର୍, ସେଥିର୍ଲାଗି ବି ବହୁତ ଲୋକର ପଏସା ଅଟକି ଯାଉଛେ, ଖାତାକେ ପଏସାଟା ପହଞ୍ଚି ନି ପାରବାର୍। ଆଉ କେତେ ଅନେକ ହିତାଧିକାରୀ ଅଛନ୍ ଯେନ୍ ମାନେ କି ଖାତାଟା ଚେଞ୍ଜ କରବା ଲାଗି ବି ଚାହୁଁଛନ୍। ଚେଞ୍ଜ କରବା ଲାଗି ବୋଲେ ଦେଖୁନ୍ ଯେ ଏବେ ଯେନ୍ ଖାତାରେ ପଏସାଟା ଆସୁଛେ, ମନେ କରୁନ୍ ସେହି ଖାତାରୁ ଅନ୍ୟ ଖାତାରେ ଯେତେବେଲେ ପଏସାଟା ପକାବା ଲାଗି ଚାହୁଁଛନ୍, ଯେନ୍ ସୁଭଦ୍ରା ଯୋଜନାରେ ପଏସାଟା ଆସବା, ତ ଏବେ ଯେନ୍ ଖାତାରେ ଆସୁଛେ, ସେଇ ଖାତାରେ ନାଇଁ ଆନିକରି ଅନ୍ୟ ଖାତାରେ ବି ଯଦି ଆପଣମାନେ ଆନବା ଲାଗି ଚାହୁଁଛନ୍, ବେଲେ ଆପଣମାନେ ଅନ୍ୟ ଖାତାରେ ବି ଆନି ପାରବେ। ଯେନ୍ଟା କି ଆଜିକାଲି ଯଦି ଦେଖମା ବେଲେ ବହୁତ ଲୋକର ପାଖେ ଦୁଇଟା ତିନିଟା ପାସବୁକ୍ ଅଛେ, ଆର୍ ଯେନ୍ ଖାତାରେ DBT ରହେସି, ସେ ଖାତାରେ ଏକା ସୁଭଦ୍ରା ଯୋଜନାର ପଏସା ଆଏସି। ଆପଣଙ୍କର ପାଖେ ଦୁଇଟା ଖାତା ଥାଉ କି ତିନିଟା ଖାତା ଥାଉ, ଆପଣଙ୍କର ଯେତେଟା ଖାତା ଚାଲୁଥାଉ, କିନ୍ତୁ ଯେନ୍ ଖାତାରେ ଆପଣଙ୍କର DBT ରହେବା, ସେ ଖାତାରେ ଆପଣମାନେ ସୁଭଦ୍ରା ଯୋଜନାର ପଏସାଟା ପାଇପାରବେ। ତ ସେଥିଲାଗି ଆପଣମାନଙ୍କୁ DBT active କରବାକେ ପଡ଼ବା। ଏବେ ଯେନ୍ ଖାତାରେ ଆପଣଙ୍କର ପଏସା ଆସୁଛେ, ସେ ଖାତାରେ ଆପଣଙ୍କର DBT active ଅଛେ ବୋଲିକରି ସେଇ ଖାତାରେ ଆପଣଙ୍କର ପଏସା ଆସୁଛେ। କିନ୍ତୁ ସେ DBT କେ ଯଦି ଆପଣମାନେ ଆଉ ଗୁଟେ ଖାତାରେ ଚେଞ୍ଜ କରିଦେବେ ବେଲେ, ଆପଣ ଯେନ୍ ଖାତାରେ DBT ରଖବେ, ସେ ଖାତାରେ ଆପଣଙ୍କର ପଏସା ଆସବା। ତ ଆସୁନ୍ କେନ୍ତା କରି ଆପଣମାନେ ଚେଞ୍ଜ କରବେ, ମୁଇଁ ଆପଣମାନକେ ବତେଇ ଦଉଛେଁ, ସୁଭଦ୍ରା ଯୋଜନାର ଖାତାଟା କେନ୍ତା କରି ଚେଞ୍ଜ କରବେ। ଦେଖୁନ୍, ସେଥିଲାଗି ପହେଲା ଆପଣମାନେ ମୋବାଇଲକେ ଯିବେ। ମୋବାଇଲକେ ଯେତେବେଲେ ଯିବେ, କ୍ରୋମ୍ ବ୍ରାଉଜରକେ ଓପନ୍ କରବେ। କ୍ରୋମ୍ ବ୍ରାଉଜରକେ ଓପନ୍ କଲା ପରେ ସର୍ଚ୍ଚ ବକ୍ସରେ ଆପଣମାନେ ଲେଖବେ NPCI ବୋଲିକରି ଲେଖବେ। ଦେଖୁନ୍, NPCI ଲେଖିକରି ଆପଣମାନେ ସର୍ଚ୍ଚ କରବେ। ଇଟା ଯେନ୍ତା ଲେଖା ହେଇଛେ, ଆପଣମାନେ ଠିକ୍ ଇ ଭଳିଆ ଲେଖବେ, NPCI। NPCI ଲେଖିକରି ଆପଣମାନେ ସର୍ଚ୍ଚ କରିଦେବେ। ସର୍ଚ୍ଚ କରିଦେଲା ପରେ ଆପଣଙ୍କର ପାଖେ ଇ ଭଳିଆ ଇଣ୍ଟରଫେସ୍ ଓପନ୍ ହେଇଯିବା। ଇ ଭଳିଆ ଇଣ୍ଟରଫେସ୍ ଯେତେବେଲେ ଓପନ୍ ହେଇଯାଉଛେ, ଦେଖିପାରୁଥିବେ ଇ ଜାଗାରେ ଆପଣଙ୍କର ଗୁଟେ ଇଣ୍ଟରଫେସ୍ ଖୁଲୁଛେ। ଇ ଜାଗାରେ ଆପଣମାନେ ତଲକେ ତଲ୍ ଏନ୍ତା ଦେଖିଦେବେ ବଏଲେ, ଦେଖୁନ୍, ଇ ଭଳିଆ ଆପଣଙ୍କର ଇଣ୍ଟରଫେସ୍ ଖୁଲବା। ଇନ ଲେଖା ହେଇଥିବା UPI, ରୂପେ, ତାପରେ NETC, ଇ ଭଳିଆ ଲେଖା ହେଇଥିବା। ଏଇଟା ହେଉଛେ ସେ ୱେବସାଇଟଟା, ଯେନ୍ ୱେବସାଇଟରେ କି ଆପଣମାନେ ଖାତାଟା ଚେଞ୍ଜ କରିପାରବେ। ତ ଏବେ ଚାଲୁନ୍ ଜାନମା କେନ୍ତା କରି ଚେଞ୍ଜ କରବେ NPCI ୱେବସାଇଟରେ। ଦେଖୁନ୍, ଇନ ଆପଣମାନେ ଇ ଜାଗାରେ ଧ୍ୟାନ ଦେବାର ଅଛେ ଯେ ଇନ ଥ୍ରୀ ଲାଇନ୍ ଗୁଟେ ଚିହ୍ନା ଆସୁଛେ, ତିନିଟା ଲାଇନ୍ ଅଛେ, ଦେଖିପାରୁଥିବେ ହ୍ୱାଇଟ୍ ଚିହ୍ନାରେ ଥ୍ରୀ ଲାଇନ୍ ଅଛେ। ଆପଣମାନେ କାଁ କରବେ, ଇ ଥ୍ରୀ ଲାଇନ୍ ଉପରେ ଟଚ୍ କରବେ। ଥ୍ରୀ ଲାଇନ୍ ଉପରେ ଟଚ୍ କଲେ ଇନେ ଆପଣଙ୍କର ଅନେକ ପ୍ରକାରର ଅପସନ୍ ଆସୁଛେ। ତ ଇ ଭିତରେ ଗୁଟେ ଅପସନ୍ ଅଛେ, ଯେନ୍ ଅପସନ୍ରେ କି ଆପଣମାନେ ଚେଞ୍ଜ କରିପାରବେ। ତ ଇନ କେନ ଟଚ୍ କରବେ, ଦେଖୁନ୍, ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ଆପଣମାନଙ୍କୁ ଚିହ୍ନା ଦେଇ ଦେଇ ବତେଇ ଦଉଛେ, ଆପଣମାନେ ଧ୍ୟାନ ସହିତ ଦେଖିଦଉନ୍। ଇନ ଲେଖା ହେଇଛେ କନଜ୍ୟୁମର ବୋଲିକି ଲେଖା ହେଇଛେ, ଦେଖିପାରୁଥିବେ, କଷ୍ଟମର ବୋଲିକି ଲେଖା ହେଇଛେ। ଠିକ୍ ଅଛେ, କଷ୍ଟମର ଦେଖିଲେ ଚିହ୍ନା ଦେଇ ଦେଇଛେ। କଷ୍ଟମର ଉପରେ କାଁ କରବେ? କ୍ଲିକ୍ କରବେ। କଷ୍ଟମର ଉପରେ ଯେତେବେଲେ କ୍ଲିକ୍ କରବେ, ଫିର୍ ଆପଣଙ୍କର ପାଖେ ଏନ୍ତା କେତେଟା ଅପସନ୍ ଆସବା। ତ ଇ ଜାଗାରେ ଆପଣଙ୍କର ଗୁଟେ ଅପସନ୍ ଆସୁଥିବା, ଦେଖୁନ୍, ମୁଇଁ ଚିହ୍ନା ଦେଇ ଦଉଛେଁ, ଭାରତ ଆଧାର ସିଡିଂ ଏନାବଲ ବେସ୍ ବୋଲିକରି କେନ୍ଟା ଇଟା ଅଛେ। ଦେଖୁନ୍, ଭାରତ ଆଧାର ସିଡିଂ ଏନାବଲ ବେସ୍। ଆପଣମାନେ କାଁ କରବେ? ଭାରତ ଆଧାର ସିଡିଂ ଏନାବଲ ବେସ୍ ଉପରେ ଟଚ୍ କରିଦେବେ। ଯେତେବେଲେ ଆପଣମାନେ ଟଚ୍ କରିଦେଉଛନ୍, ଦେଖୁନ୍, ଆପଣଙ୍କର ପାଖେ ଏଇ ଭଳିଆ ଇଣ୍ଟରଫେସଟା ଓପନ୍ ହେଇଯାଉଛେ। ଏଇ ଭଳିଆ ଯେତେବେଲେ ଇଣ୍ଟରଫେସ୍ ଓପନ୍ ହେଇଯାଉଛେ, ଦେଖୁନ୍, ଇ ଜାଗାରେ ଆପଣଙ୍କର ପାଖେ ଇଣ୍ଟରଫେସ୍ ଆସିଯିବା, ଯେନ୍ଟା କି ଇନ କେତେଟା ଅପସନ୍ ଆସବା। ତ ଇନ କେନ୍ ଅପସନ୍ ଆସୁଛେ ଦେଖେଇ ଦଉଛେ ମୁଇଁ ଆପଣମାନଙ୍କୁ। ଦେଖୁନ୍, କେତେଟା ଅପସନ୍ ଆସିଛେ। ଆଧାର ସିଡିଂ, ଡିସିଡିଂ ଆସିଛେ, ତାପରେ ଆକାଉଣ୍ଟ ଡିଟେଲ୍ସ ଆସିଛେ, ତାପରେ ଆଧାର ମ୍ୟାପ୍ ଷ୍ଟାଟସ୍ ଆସିଛେ। ତ ଇନ ଆପଣମାନେ ଯେତେବେଲେ ଖାତା ଚେଞ୍ଜ କରବା ଲାଗି ଚାହୁଁଛନ୍, ଗୁଟେ ଖାତାରୁ ଅନ୍ୟ ଖାତାକେ ଆପଣମାନେ ଚେଞ୍ଜ କରବା ଲାଗି ଚାହୁଁଛନ୍ ବେଲେ ଇନ କେନ୍ ଅପସନ୍ ଟଚ୍ କରବେ? ଇନ ଯେନ୍ ପହଲା ପହଲା ଅଛେ ଆଧାର ସିଡିଂ ଡିସିଡିଂ, ଆପଣମାନେ ଆଧାର ସିଡିଂ ଡିସିଡିଂ ଉପରେ ଟଚ୍ କରିଦେବେ। ଦେଖୁନ୍, ଆଧାର ସିଡିଂ ଡିସିଡିଂ ଉପରେ ଯେତେବେଲେ ଟଚ୍ କରବେ, ଆପଣଙ୍କୁ ଇନ ଆଧାର ନମ୍ବର ମାଗବା। ଦେଖୁନ୍, ଇନ ଆପଣଙ୍କର ଆଧାର ନମ୍ବର ମାଗବା। ଆପଣମାନେ କାଁ କରବେ? ଇ ଜାଗାରେ ଆପଣଙ୍କର ଆଧାର ନମ୍ବର ଦେଇଦେବେ। ଦେଖିଲେ, ଇ ଭଳିଆ ଆପଣମାନେ ଆପଣଙ୍କର 12ଟା ନମ୍ବର ଆଧାର ନମ୍ବର ଦେଇଦେବେ। ତାରପରେ ତଲକେ ଆସଲେ ଇନେ ଲେଖା ହେଇଛେ ରିକ୍ୱେଷ୍ଟ ଫର୍ ଆଧାର। ବେଲେ ଇନ ଦୁଇଟା ଅପସନ୍ ଅଛେ, ଗୁଟେ ହଉଛେ ସିଡିଂ ଆଉ ଗୁଟେ ହଉଛେ ଡିସିଡିଂ। ଦେଖୁନ୍, ଯଦି ଆପଣମାନେ DBTଟା କାଟବା ଲାଗି ଚାହୁଁଛନ୍, ବେଲେ ଆପଣମାନେ ଡିସିଡିଂ ଉପରେ କ୍ଲିକ୍ କରବେ, ସେନ ଆପଣଙ୍କୁ ଟଚ୍ କରବାର ନାଇଁନ। ଆପଣ ଯେହେତୁ ସିଡିଂ କରବା ଲାଗି ଚାହୁଁଛନ୍, ବେଲେ ଆପଣମାନେ DBTଟା ଆକ୍ଟିଭ କରବା ଲାଗି ଚାହୁଁଛନ୍, ତ ସେଥିର୍ଲାଗି କାଁ କରବେ? ସିଡିଂ ଉପରେ ଆପଣମାନେ ଏନ୍ତା ଟଚ୍ କରବେ। ସିଡିଂ ଉପରେ ଟଚ୍ କଲେ ତାପରେ ତଲକେ ଯିବେ। ତଲକେ ଯେତେବେଲେ ଯାଉଛନ୍, ଇ ଜାଗାରେ ଆପଣଙ୍କର ସିଲେକ୍ଟ your bank ଲେଖା ହେଇଛେ। ତ ଇନ କାଁ କରବେ ଆପଣମାନେ? ଆପଣଙ୍କର ବ୍ୟାଙ୍କକେ ସିଲେକ୍ଟ କରବେ, ଆପଣମାନେ କେନ୍ ବ୍ୟାଙ୍କକେ DBT ନେବା ଲାଗି ଚାହୁଁଛନ୍। ଦେଖୁନ୍, ମନେ କରୁନ୍ ଏବେ ଯଦି ଆପଣଙ୍କର ପାଖେ ଷ୍ଟେଟ୍ ବ୍ୟାଙ୍କ ଅଛେ, ଆଉ ସେଇ ଷ୍ଟେଟ୍ ବ୍ୟାଙ୍କରେ ଆପଣଙ୍କର ସୁଭଦ୍ରା ଯୋଜନାର ପଇସା ଆସୁଛେ, ଠିକ୍ ଅଛେ, ଆପଣମାନଙ୍କୁ ନେବାର ଅଛେ ଅନ୍ୟ କେନ୍ସି ବ୍ୟାଙ୍କରେ। ଚାଲୁନ୍ ମନେ କରୁନ୍, ଧରାଯାଉ ଆପଣମାନେ ପଞ୍ଜାବ ନ୍ୟାସନାଲକେ ନେବାର ଅଛେ। ଯଦି ଆପଣଙ୍କର ଷ୍ଟେଟ୍ ବ୍ୟାଙ୍କରେ ଅଛେ ଆଉ ଆପଣମାନେ ଯେହେତୁ ପଞ୍ଜାବ ନ୍ୟାସନାଲକେ ନେବା ଲାଗି ଚାହୁଁଛନ୍, ମୁଇଁ ଆପଣଙ୍କୁ ଉଦାହରଣ ହିସାବେ ବୁଝେଇ ଦଉଛେଁ। ଆପଣଙ୍କର ଯେନ୍ ଖାତା ଚେଞ୍ଜ କରବା ଲାଗି ଚାହୁଁଛନ୍, ସେ ବ୍ୟାଙ୍କରେ ଆପଣ ସିଲେକ୍ଟ କରବେ। ଦେଖୁନ୍, ଯଦି ଆପଣ ଗୁଟେ ଖାତାରୁ ଅନ୍ୟ ଖାତାକେ ନେବା ଲାଗି ଚାହୁଁଛନ୍, ଆପଣମାନେ ଯେନ୍ ବ୍ୟାଙ୍କକେ ଏବେ DBT କରବା ଲାଗି ଚାହୁଁଛନ୍, ସେ ବ୍ୟାଙ୍କକେ ଆପଣମାନେ ଇନ ସିଲେକ୍ଟ କରବେ। କାଁ କରବେ? ସେ ବ୍ୟାଙ୍କକେ ଆପଣମାନେ ଇନ ସିଲେକ୍ଟ କରବେ। ଦେଖୁନ୍, ଚାଲୁନ୍, ମୁଇଁ ଆପଣମାନେ ଗୁଟେ ବତେଇ ଦଉଛେଁ। ଏବେ ଯେନ୍ ବ୍ୟାଙ୍କକେ ଆପଣମାନେ DBT କରବା ଲାଗି ଚାହୁଁଛନ୍, ଏବର୍ ଲାଗି ଏବେ ଯେନ୍ଟା ନୂଆଟା କରବା ଲାଗି ଚାହୁଁଛନ୍, ଆପଣମାନେ ସେ ବ୍ୟାଙ୍କକେ ଟଚ୍ କରବେ। ଦେଇଦେଲେ ସେ ବ୍ୟାଙ୍କକେ। ତାରପରେ ଇନ ଯେନ୍ଟା କି ଲେଖା ହେଇଛେ, ଆପଣଙ୍କର ଅପସନ୍ ଆସୁଥିବା ଦେଖିପାରୁଥିବେ, ସିଡିଂ ଟାଇପ୍ ଲେଖା ହେଇଛେ। ଇନ ଆପଣମାନେ ଯଦି ଫିଲ୍ କରବେ, ଆପଣଙ୍କର କେତେବେଲେ ବି ନି ହୁଏ। ଇନ ହିଁ ଆପଣମାନେ ଯେନ୍ଟା କି ମେନ୍ ଅପସନ୍ଟା ଆପଣମାନଙ୍କୁ ଚୁଜ୍ କରବାକେ ପଡ଼ବା। ଦେଖୁନ୍, ଇନ ତିନଟା ଅପସନ୍ ଅଛେ। ଗୁଟେ ହଉଛେ ଫ୍ରେଶ୍ ସିଡିଂ ବୋଲିକରି, ଠିକ୍ ଅଛେ। ତାରପରେ 2 ନମ୍ବରରେ ରହୁଛେ movement same bank with another account। ବଏଲେ ଇଟା ହଉଛେ ଗୁଟେ ବ୍ୟାଙ୍କ ହେଇଥିବା କିନ୍ତୁ ଅଲଗା ଆକାଉଣ୍ଟ ହେଇଥିବା ବଏଲେ ଆପଣମାନେ 2 ନମ୍ବର ଉପରେ ଟଚ୍ କରବାକେ ପଡ଼ବା। ଆର୍ ଯଦି ବି ଆପଣଙ୍କର ଗୁଟେ ବ୍ୟାଙ୍କରୁ ଆର୍ ଗୁଟେ ବ୍ୟାଙ୍କକେ ନେବା ଲାଗି ଚାହୁଁଛନ୍, ମନେ କରୁନ୍ ଆପଣଙ୍କର ଷ୍ଟେଟ୍ ବ୍ୟାଙ୍କ ଅଛେ, ପଞ୍ଜାବ ନ୍ୟାସନାଲକେ ନେବା ଲାଗି ଚାହୁଁଛନ୍, କିମ୍ବା ଆପଣଙ୍କର ବ୍ୟାଙ୍କ ଅଫ୍ ଇଣ୍ଡିଆ ଅଛେ, IICକେ ନେବା ଲାଗି ଚାହୁଁଛନ୍, ଇ ଭଳିଆ ଯଦି ବି ଆପଣ ଗୁଟେ ବ୍ୟାଙ୍କରୁ ଆର୍ ଅଲଗା ବ୍ୟାଙ୍କକେ ନେବା ଲାଗି ଚାହୁଁଛନ୍, ବଏଲେ ଆପଣମାନେ କାଁ କରବେ? ଇ 3 ନମ୍ବର ଉପରେ ଟଚ୍ କରବେ। ଟଚ୍ କଲେ ତାରପରେ ଆପଣମାନେ ତଲକେ ଯିବେ। ତାପରେ ଇନ ଆପଣଙ୍କର ଆକାଉଣ୍ଟ ନମ୍ବର ଦେବେ, ଠିକ୍ ଅଛେ। ଆପଣଙ୍କର ଆକାଉଣ୍ଟ ନମ୍ବରଟା ଇନ ଆପଣମାନେ ଦେଇଦେବେ। ଆକାଉଣ୍ଟ ନମ୍ବର ମାଗବା, ଆକାଉଣ୍ଟ ନମ୍ବର ଦେବେ। ଆର୍ ଥରେ ଇନ ଆପଣଙ୍କର ସେଇ ଆକାଉଣ୍ଟ ନମ୍ବରକେ ଦେବେ, ଯେନ୍ ନମ୍ବରରେ ଆପଣମାନେ DBT କରବା ଲାଗି ଚାହୁଁଛନ୍। ଇନ ଯେନ୍ ଆକାଉଣ୍ଟ ନମ୍ବର ଦେଇଛନ୍, ଇନ ଆଉ ଥରେ କନଫର୍ମ କରି କରି ଆକାଉଣ୍ଟ ନମ୍ବର ଦେବେ। ତାରପରେ ଆପଣମାନେ କାଁ କରବେ? ଇନ ଗୁଟେ ଟିକ୍ ମାର୍କ ଲଗାବେ। ଦେଖୁନ୍, ବାଇ ସବମିଟିଂ ଯେନ୍ ଲେଖା ହେଇଛେ, ଇ ଜାଗାରେ ଟିକ୍ ମାର୍କ ଲଗାବେ। ଟିକ୍ ମାର୍କ ଲଗେଇ ସାରଲା ପରେ ଆପଣମାନେ ତଲକେ ତଲ ଯେତେବେଲେ ଯାଉଛନ୍, ଇ ଜାଗାରେ ଗୁଟେ ଆପଣଙ୍କର କ୍ୟାପଚା ଆସୁଛେ, କ୍ୟାପଚା କୋଡ୍। ଇ କ୍ୟାପଚା କୋଡ୍କେ ଆପଣମାନେ କାଁ କରବେ? ଇ କ୍ୟାପଚା କୋଡ୍କେ ଆପଣମାନେ ଇ ଜାଗାରେ ଇନ ଯେନ୍ ବକ୍ସ ଅଛେ, ଇ ବକ୍ସ ଭିତରେ ଭରି ଦେବେ। ବକ୍ସ ଭିତରେ ଭରି ଦେଇ ସାରଲା ପରେ ଇନ ଆପଣଙ୍କର ସବମିଟ୍ ବୋଲିକରି ଲେଖା ଆସୁଛେ। ଦେଖିପାରୁଥିବେ, ସବମିଟ୍ ବୋଲିକରି ଲେଖା ଆସୁଛେ। ଆପଣମାନେ କାଁ କରବେ? ସବମିଟ୍ ଉପରେ କ୍ଲିକ୍ କରବେ। ସବମିଟ୍ ଉପରେ ଯେତେବେଲେ ଆପଣମାନେ କ୍ଲିକ୍ କରିଦେବେ, ବେଲେ ଆପଣଙ୍କର ଯେନ୍ ମୋବାଇଲ ନମ୍ବରଟା ଆପଣଙ୍କର ଯେନ୍ ଆଧାର କାର୍ଡରେ ଲିଙ୍କ ଅଛେ, ସେଇ ଆଧାର କାର୍ଡରେ ଆପଣଙ୍କର ଗୁଟେ OTP ଯିବା। OTPଟା ଯିବା, ସେଇ OTPଟାକେ ଆପଣମାନେ ଦେଇଦେବେ। ଇନ ଯେନ୍ଟା କି ଆପଣଙ୍କର ଅପସନରେ OTP ମାଗବା ଅଛି, ତଲକେ ଗୁଟେ ସବମିଟ୍ ବଟନ୍ ଆସିଯିବା। ଆପଣମାନେ ସେ ସବମିଟ୍ ବଟନ୍ ଉପରେ କ୍ଲିକ୍ କରିଦେବେ। ଆପଣଙ୍କର ଯେନ୍ଟା କି ପୁରା କ୍ଲିୟର ଭାବେ ଲେଖବା ଯେ ଇନ ଆପଣଙ୍କର ସବମିଟ୍ ହେଇଛେ ବୋଲିକରି। ସବମିଟ୍ ହେଇଗଲା ବୋଲି ଲେଖିଦେବା। ତାରପରେ ଆପଣମାନେ ଆପଣଙ୍କର DBTଟା ଚେଞ୍ଜ ହେଇଯିବା। ଆପଣ ଏବେ ଯେନ୍ ଖାତାରେ ପାଉଛନ୍ ଆଉ ଯେନ୍ ଖାତାଟା ବଦଲେଇଛନ୍, ସେ ଖାତାରେ ଆପଣଙ୍କର DBTଟା ଚେଞ୍ଜ ହେଇଯିବା। ଦେଖୁନ୍, ଯେତେବେଲେ ଆପଣମାନେ OTP ଦେଇକରି ସବମିଟ୍ କରିଦେଉଛନ୍, ଆପଣଙ୍କର ପାଖେ ଇ ଭଳିଆ ଆପଣଙ୍କର ନୋଟିସ୍ ଆସବା। ଇନେ ଦେଖିପାରୁଥିବେ, ଷ୍ଟାଟସରେ ଆପଣଙ୍କର ସକ୍ସେସ୍ ବୋଲିକରି ଲେଖବା। ଆଉ ଇନ ଯେନ୍ତା ଲେଖା ହେଇଛେ ଦେଖୁନ୍ ରିଜଲ୍ଟଟା, "Your Aadhaar number successful reseeded from IndusInd Bank Limited of State Bank of India account number", ଇ ଭଳିଆ ଆପଣଙ୍କର ଲେଖବା। ଇ ଭଳିଆ ଯଦି ଲେଖଲା, ଇ ଜାଗାରେ ଯଦି ସକ୍ସେସ୍ ଲେଖଲା, ଆପଣମାନେ ଜାନିଯିବେ ଯେ ଆପଣଙ୍କର DBTଟା ସକ୍ସେସ୍ ହେଇସାରିଛେ, ଆପଣଙ୍କର ଅନ୍ୟ ଖାତାରେ ଚେଞ୍ଜ ହେଇସାରିଛେ। ଆଉ ଚେଞ୍ଜ ହେଇଛେ, DBT active ହେଲା କି ନି ହେଲା, ମୁଇଁ ଆପଣଙ୍କୁ କହିଛେଁ, ନେକ୍ସଟ ଭିଡ଼ିଓରେ ଆନିକରି ଆଇମି। ଆପଣମାନେ ୱେଟ୍ କରିଥାଉନ୍। ଆଉ ଯଦି ଆପଣମାନେ ଆମର ଚ୍ୟାନେଲକେ ନୂଆ ହେଇକରି ଆଇଛନ୍, ସବସ୍କ୍ରାଇବ୍ କରି ରଖିଥାଉନ୍। ଆପଣମାନେ ଯାହା ବି ଏନ୍ତା ଅପଡେଟ୍ ଆସବା, ସବୁ ଭିଡ଼ିଓ ଆପଣମାନେ ପହେଲାରୁ ପହେଲା ଦେଖିପାରବେ।